ହ୍ୟାଲୋ, ହାଏ, ନମସ୍କାର। ମୁଇଁ ଆପଣଙ୍କର କଳ୍ପନା। ଆଏଜ୍ ଯିମା ଦଲ୍ଲୀପାଲି ଟାଉନ୍ ବୁଲି। ଇଟା ବାହାରି ଗଲୁନ ସଭେ, ଗାଡ଼ିଥି ବସି ଗଲୁଁ। ଇଟା ଯାଉଛୁଁ, ରାସ୍ତାଥି ଅଛୁଁ, ଅଧା ବାଟ ହେଇଛୁଁ। ଦେଖି ପାରୁଥିବ ତମେମାନେ। ଇଟା ପହଞ୍ଚି ଗଲୁଁ ଦଲ୍ଲୀପାଲିର ବ୍ୟାଙ୍କ। ବ୍ୟାଙ୍କନେ ଟିକେ କାମ୍ ଥିଲା ବେଲେ ପଲେଇ ଆଇଲୁଁ। ଇଟା ଦେଖି ପାରୁଥିବ ଆମର୍ ବ୍ୟାଙ୍କ। ଯେତେ ବଢ଼ିଆ ଲାଗୁଛେ ଯେ ତ କହନି। ଇଟା ପଲେଇ ଆଇଛୁଁ ବ୍ୟାଙ୍କ ନେକେ। ଇଟା କାମ୍ ସରିଗଲା, ଯାଉଛୁଁ ଗୁପଚୁପ୍ ଖାଇ। ଚାଲ ଯିମା। ଇଟା ଛୁଆଗୁରା ଉସତ୍ ହେଇକରି ଦୁକାନ୍ ଆଡ଼େ ଯାଉଛନ୍, କାଣା ଘିନବାର୍ ଲାଗି। ଇଟା ଦେଖି ପାରୁଥିବ। ଇଟା ଦୁକାନୁ ବାହାରି ଗଲୁ ଗୁପଚୁପ୍ ଖାଇ ଯିବାର୍ ଲାଗି। ଚାଲ ଯିମା ଗୁପଚୁପ୍ ଖାଇ। ଇଟା ଦେଖି ପାରୁଥିବ, ଯାଉଛୁଁ ଗୁପଚୁପ୍ ଠେଲା ଆଡ଼େ। ଯିସୁଁ ତ କିଏ ନି ଥାନ୍ ବେଲେ ଲାଇନ୍ ଲମ୍ବି ଯିସୁଁ ପହେଲା କରି। ଆଉ ଦେସନ୍ ବେଲେ ଟୋକୋ ଟାକୋ ଖାଇଦେସୁଁ। ଇଟା ଖାଇ ସାରଲା ପରେ ଗୁଟେ ଗୁଟେ ପାପଡ଼ି ଛାଣବ, ଇଟା ବି ଖାଇଦେସୁଁ। ଯେତେ ବଢ଼ିଆ ଲାଗୁଥିଲା ଗୁପଚୁପଟା ଯେ କହନି। ଇଟା ଫେର୍ ଦୁକାନକେ ପଲେଇ ଆଏସନ୍। ଇଟା ପଛ୍ ଆଡ଼େ ଫିରି ଦେଖି ପକାସିଁ କି ଟିକେ ଗରମ ଲାଗୁଥିସି। ଇଟା ଅତର ପାଉଡର ଘିନି ପକଉଛନ୍। ଥଣ୍ଡା ଦେଖିଦେଲେ ତ ଆଉ ରହି ନି ହେ, ଗୁଟେ ବହରେଇକରି ପିଇଦେଲି। ପିଇ ସାରଲା ବେଲେ ସୁଖ ଶାନ୍ତି ଲାଗିଗଲା। ଇଟା ଘର୍ ଆଡ଼େ ବାହାରି ଗଲୁଁ ସେନୁ। ଇଟା କେନର୍ ଗଲି ଏ ଯେ ଆପଣମାନେ କମେଣ୍ଟରେ ବତାବ, ଜାନିଥିବ ବେଲେ। ଇଟା ଦେଖି ପାରୁଥିବ, ଗଲିରେ କିଏ ନିନ। ଇଟା ମୋର୍ ବହେନ୍ ଏ। ମୋର୍ ବହେନ୍‌କେ ତ ନଲି ପକେଟ୍ ଗୁଟେ ଘିନି ଦେସି କି ଉସତ୍ ହେଇଯିସି ପୁରା। ଇଟା ଚକୋଲେଟ୍ ବି ଦେଖୁଛ କେତେ ଧରିଛେଁ ଯେ। ହଁ, ଆଜିର୍ ଲାଗି ଏତ୍କି। ନମସ୍କାର। ଟାଟା।